କୋଶଳ ରାଜ୍ୟର ରାଜରାଜେଶ୍ୱର, କୁଶଳ କରୁଛନ୍ତି ପ୍ରଜା ପାଳନ। କୀର୍ତ୍ତିରାଜ ରାଜନ। ରୁଷନା ରୁଷନା ଝିଅ ଲୋ, ମୋର ଅଭିମାନିନୀ ଲୋ, ମୋର ଅଭିମାନିନୀ। ନମସ୍କାର ଦର୍ଶକ ବନ୍ଧୁ। ତ ଦର୍ଶକ ବନ୍ଧୁ, ଗୋଟେ ଶୁଭର କଥା, ଖୁସିର ଦିନେ ଆଜି ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ଆଜିର ଉପସ୍ଥାପକ ମୁଇଁ ଅନନ୍ତ ଗୋପାଲ। ଆପଣମାନେ ତ ଜାଣିଛନ୍, ଯେହେତୁ ମୁଇଁ ଅନେକ ଗୁଡ଼ା ନାଟକେ ଯାଇକରି ଅନେକ ଭିଡ଼ିଓ ମାନକେ ଆପଣକେ ସମ୍ମୁଖରେ ପହଞ୍ଚଉଛେଁ। ଅନେକ ଗୁଡ଼ା କଳାକାର ମାନେ ବି ମତେ ଫୋନ୍ କରସନ୍, ଆଉ ସେମାନଙ୍କର ଯୋଗାଯୋଗରେ ମୁଇଁ ଯାଏସି। ଯାହା ବି ହଉ, ଫୋନ୍ କଲେ ବି ଯାଏସି, ନାଇଁ କଲେ ବି ଯାଏସି, ସେମାନେ ଟିକେ ଫୋନ୍ ପଦେ କଲେ ମୁଇଁ ବାହାରସି। ତ ଗୋଟେ କଥା, ଆଜି ଗୋଟେ ଖୁସିର କଥା ହେ। ତ ଆଜି ମୁଇଁ ଯେନ୍ ଯିବା ବେଲେ ଆମର୍ ଗାଁ ହେଇକରି ଯେନ୍ କି ରାଜମୁଟେର୍ ଗାଁ, ରାଜମୁଟେର୍ ଗାଁରୁ ଖଟଲୁଗୁଡ଼ା ହେଇକରି ଅଏଲାଜୋର ଯାଏସନ୍। ତ ଅଏଲାଜୋର ଗୋଟେ ନାଟ୍ ହଉଛେ। ତ ସେ ନାଟ୍ର ନାଁ ତ ସେ ଆମର୍ ଦାଦା ଯେନ୍ କି କହେବେ। ମୁଇଁ କାଣା କଲି କି ରାସ୍ତାରେ ଯାଉଥିବା ବେଲେ ଯେନ୍ କି ପାନ୍ ପୁଡ଼ିଆ ଖାଏବାର୍ ଲାଗି ଯାଉଥିଲି, ତ ସେନେ ମତେ ଡାକଲେ ଆଉ ଆସନ୍ ଟିକେ ବେଲା, ମୁଇଁ ତାଙ୍କର୍ ସହିତ କଥା ହେଲି। ତାର୍ପରେ ସେ ଦାଦା ଯେନ୍ ନିକେ ସେ ନାଟକରେ କେନ୍ ନାଟକଟା ମୁଇଁ ତ ନାଇଁ କହିପାରେ, ଅଏଲାଜୋର ଦୁଇଟା ନାଟ ହଉଛେ ଏକା, ଦୁଇଟା ନାଟକ ଭିତରେ ଗୋଟେ ନାଟରେ ସେ ଦାଦା ରାଜା ରୋଲ୍ କରସନ୍। ତ ସେ ରାଜା ରୋଲ୍ ଅଭିନୟ ଯେନ୍ କରୁଛନ୍, ଆଉ ତାଙ୍କେ ଭେଟଲି ଆର୍ ମୁଇଁ ଆଜି ତାଙ୍କର୍ ସମ୍ମୁଖରୁ କିଛି ପରିଚୟ ଜାଣବି, ଆଉ ସେ ନାଟକେ କେତେ ଦିନ ଖଣ୍ଡେ ରିହର୍ସାଲ୍ କରି ଗଲେନା ଅଛନ୍, ଆଉ ସେ ବହିକେ କେନ୍ ଆଜ୍ଞା ଲେଖିଛନ୍, ଆଉ ସେନେ କେନ୍ କେନ୍ ଆଜ୍ଞା ମାନେ ଅଭିନୟ କରୁଛନ୍, ଆଉ ସେନେ କେନ୍ ଆଜ୍ଞା ମାନେ ବିଶେଷ କରି ତାଙ୍କର୍ ଯୋଗଦାନ ଦେଇଛନ୍, ଆଉ ସେ ଆମର୍ ଦାଦା ଯାଇକରି କେତେ ଖୁସି ଅଛନ୍ ସେ ଜାଗାରେ, ସେ ବିଷୟରେ କିଛି ଜାଣମା। ଆସନ୍ ଦର୍ଶକ ବନ୍ଧୁ, ତାଙ୍କ ମୁହଁରୁ ହିଁ ତାଙ୍କର ପରିଚୟ ଜାଣମା। ତେବେ ଆସନ୍ ଦର୍ଶକ ବନ୍ଧୁ, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଭେଟମା। ତ ନମସ୍କାର ଆଜ୍ଞା। ନମସ୍କାର। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲକେ ଆପଣକେ ସ୍ୱାଗତ। ସ୍ୱାଗତ। ଆପଣଙ୍କର ପରିଚୟ ଟିକେ ଦିଅନ୍ ପ୍ରଥମ। ମୋର୍ ପରିଚୟ ହଉଛେ ଆଜ୍ଞା ବୈଷ୍ଣବ ବଗର୍ତ୍ତି। ଆଜ୍ଞା। ମୋର୍ ଗାଁ ହଉଛେ ରାଜମୁଟେର୍। ଆଉ ମୁଁ ଏଇ ଅଏଲାଜୋର ଗାଁରେ ନାଟକଟେ ଚାଲିଛେ। ଆଜ୍ଞା। ସେ ନାଟକରେ ମୁଇଁ ଯାଉଥିଲି। ତ ବହୁତ ସୁନ୍ଦର କଥା ଆଜ୍ଞା, ଆପଣଙ୍କର ମୁଖରୁ ହିଁ ମୁଇଁ ଆଜି ଶୁଣବାକେ ପାଇଲି। ତ ଗୋଟେ କଥା ଆଜ୍ଞା, ଆପଣ ଯେନ୍ ରାସ୍ତାରେ ଯାଉଥିଲା, ମତେ ଯେନ୍ ଡାକଲେ, ତ ଡାକଲା ମୁଇଁ ବୋଇଲି ତାରେ କାଇଁ ଆସିଛନ୍? ତ ଆମ ଘରକେ ଛାଡ଼ି କରି କେନ୍ତା ଆଗକେ ଯାଉଛନ୍ କି ଆମର୍ ଘରେ ତ ରହେବାର୍ କଥା ବୋଲିକରି ମୋର୍ ଭାବନାଟା ଆସଲା। ଫିର୍ ନାଁଟା କାଣା ଆଉ ସେ ବହିକେ କେନ୍ ଆଜ୍ଞା ଲେଖିଛନ୍? ବହି ନାଁଟା ହେଲା ଆଜ୍ଞା, ଏମିତି ପ୍ରେମ କାହାଣୀ, ସୁଖ ଛଡ଼େଇ ନେଲା ଭଉଣୀ। ଆଜ୍ଞା, ଆଜ୍ଞା। ଆଉ ସେ ଖାତା ଲେଖିଛନ୍ ଆମର ସୁଧାଂଶୁ ଶେଖର ବେହେରା। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଆଜ୍ଞା, ଏଇଟା ତ ବହୁତ ଖୁସିର କଥା ହେ। ସେଟା ବି ଗୋଟେ କଥାରେ ଅଛେ, ରାଜା ସିନା ପୂଜା ପାଏ ଆପଣା ଦେଶରେ, ଆଉ କବି ସିନା ପୂଜା ପାଏ ଦେଶ ବିଦେଶରେ। ବହୁତ ସୁନ୍ଦର କଥା। ଯାହା ହଉ, ସେ ସୁଧାଂଶୁ ଗୁରୁ ଆଜ୍ଞାକେ ବି ନମସ୍କାର। ତ ସୁଧାଂଶୁ ଗୁରୁ ଆଜ୍ଞା ତ ବହୁତ ଜାଗାରେ ଯେନ୍ତା କି ନାଟ କରୁଛନ୍ ଆଉ ନାଟର ବହି ବି ଦେଇଛନ୍। ଆମର ଖୁଟଲୁଗୁଡ଼ା ବି ଆସିକରି ସେମାନେ କିଛି ମାନେ ଶିଖାବାର୍ ଲାଗି ଆମର ନିଜର ଅନୁଷ୍ଠାନରେ ବି ସେମାନେ ଅଭିନୟ କରି କରି ମାନେ ଆମର ଆକ୍ଟର ମାନକେ ଶିଖେଇଥିଲେ। ତ ବହୁତ ସୁନ୍ଦର ଲାଗଲା ସେ ସୁଧାଂଶୁ ଆଜ୍ଞାଙ୍କର ଆକ୍ଟିଂ ଆଉ ତାଙ୍କର ଯେନ୍ କି ଡାଇଲଗ୍, ତ ବହୁତ ସୁନ୍ଦର ଲାଗଲା। ତ ଆମର ଗୁରୁ ସୁଧାଂଶୁ ଆଜ୍ଞାଙ୍କ ସହିତ ଆପଣ ମାନେ ମିଶା ଭିରାଇ କରି କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଅଭିନୟ ଯେନ୍ ଆଜ୍ଞା କେନ୍ କେନ୍ ଗାଁର ଆଜ୍ଞା ମାନେ ଅଛନ୍, ତାଙ୍କର ନାଁ ମାନେ ଟିକେ ଜାଣସନ୍ ବେଲେ ଟିକେ ଆମର ଦର୍ଶକ ବନ୍ଧୁ ମାନେ ଶୁଣିଦେଲେ ଟିକେ ଖୁସି ଲାଗତା। ଅଭିନୟ ବେଲେ ଆଜ୍ଞା ଆମର ପ୍ଲେୟାରରେ ଅଛନ୍ ମନୁ ଦାସ। ଆଜ୍ଞା, ନମସ୍କାର ଆଜ୍ଞା, ମୁଇଁ ବି ଜାଣିଛେଁ। ଆହୁରି ଆମର ହିରୋଇନ କରୁଛନ୍ ଅଏଲାଜୋର ଗ୍ରାମର ଆମର ନବୀନ। ସେ ଆଜ୍ଞା, ନମସ୍କାର। ଆଉ ତାଙ୍କର ଗାଁର ଏକା। ଆଜ୍ଞା। ଆମର ଡୋଲେଶ୍ୱର ସାହୁ କି କାଣା କହେସନ୍। ଆଜ୍ଞା। ତାପରେ ମହେନ୍ଦ୍ର ବେସ୍ରା କି କେନ୍, ଆଜ୍ଞା, ଆମର ନର୍ଲା। ବହୁତ ସୁନ୍ଦର ଆଜ୍ଞା। ମହେନ୍ଦ୍ର ବେସ୍ରା ବି ଯାହାକି କୋକସରା ନାଟକରେ ଥିଲେ, ଆଉ ସେ ନାଟକରେ ବି ମୁଇଁ ଆପଣଙ୍କର ନାଁ ଶୁଣବାକେ ଜାଣୁଛେ, ଆପଣ ଯେନ୍ କଥା କହୁଛନ୍, ଡୋଲେଶ୍ୱର ସାହୁ ଥିଲେ ବର୍ତ୍ତମାନ ଆମର ପିପଲା ନାଟକରେ, ଯେନ୍ କି ମଧୁର ସପନ ଅଳପ ଦିନ। ଆଜ୍ଞା। ଆଉ ଯେନ୍ କି ଆମ ନବୀନ ନିଆଲ, ସେ ଆଜ୍ଞା ତ ନାୟିକା ଭୂମିକାରେ ଅଭିନୟ କରସନ୍, ସେ ଆଜ୍ଞା ବର୍ତ୍ତମାନ ଥିଲେ ଆମର ଲଛିପୁର ନାଟକରେ। ତ ଏଇ ଆଜ୍ଞା ମାନେ ଆପଣକେ ମାନେ ତାଙ୍କର ସହିତ ଆପଣ ଆକ୍ଟିଂ କରୁଛନ୍, ଅଭିନୟ କରୁଛନ୍। ଆଜ୍ଞା। ତ କେତେ ଖୁସି ଅଛନ୍, ମାନେ ପୁରୁଣା ଆକ୍ଟର ମାନେ ସେମାନେ? ବହୁତ ଖୁସି ଆଜ୍ଞା। ଆଜ୍ଞା, ଆଜ୍ଞା। ଯେତେ ହେଲେ ବି ତାଙ୍କର ଏବେର ଯେନ୍ ନାଟକ ମନ୍ତେ ତାଙ୍କର ବହୁତ ଏଇଟା ଚାଲିଛେ, ସେ ହିସାବରେ ମୁଁ ବହୁତ ଖୁସି। ଆଜ୍ଞା, ଆଜ୍ଞା। ତାଙ୍କର ସାଙ୍ଗେ କରିବା। ଠିକ୍ ଅଛେ ଆଜ୍ଞା, ସେ ଯାହା ହଉ, ଯେନ୍ ବି କଳାକାର ମାନେ ଅଛନ୍, ତ ଭଲ୍ ସେମିତି ଅନୁଷ୍ଠାନ ମାନକେ ଆଗକେ ବଢ଼େଇଥିଅନ୍, ଆଉ ଏଇ କଳା ପ୍ରତି ମାନେ ଏତେ ଆଗ୍ରହ ଅଛନ୍, ଏତେ ଇଚ୍ଛୁକ ଅଛନ୍, ଆଉ ଅଣାଜୋରର ଗାଁର କଳାକେ ଯେନ୍ ଆଗକେ ମାନେ ବିଖ୍ୟାତ କରମୁ ବୋଲିକରି ଯେନ୍ ମନ ଭିତରେ ଭାବନା ରଖିଛନ୍, ତ ବହୁତ ଖୁସି ଆଜ୍ଞା, ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ଗୋଟେ କଥା ଆଜ୍ଞା, ଆପଣ ଯେନ୍ ସୁଧାଂଶୁ ଶେଖର ବେହେରା ଆଜ୍ଞାଙ୍କର ଯଦି ଗୀତ ଅଛେ, କେନ୍ତା ଗୀତ ଲେଖିଛନ୍, କେନ୍ତା ମାଧ୍ୟମରେ, ତ ସେ ଗୀତ ପଦେ ଆମର ଦର୍ଶକ ବନ୍ଧୁମାନକେ ଶୁଣାଇଲେ ଆମର ଦର୍ଶକ ବନ୍ଧୁମାନେ ବି ସେ ଯେହେତୁ ଜାଣିପାରତେ ଆଜ୍ଞା। ମୁଁ ତ ଗୀତ କ୍ଲିୟର କରିନି। ଆଜ୍ଞା, ଆଜ୍ଞା। ତାପରେ ଯେନ୍ଟା ପଦେ ଅଧେ ଆସବା ଟିକେ କହିଦଉଛି। ସାର୍। କୋଶଳ ରାଜର ରାଜେ ରାଜେଶ୍ୱର, କୋଶଳ ରାଜର ରାଜେ ରାଜେଶ୍ୱର, କୁଶଳ କରୁଛନ୍ତି ପ୍ରଜା ପାଳନ। କୀର୍ତ୍ତିରାଜ ରାଜନ ହେ ସୁଜନ, କୀର୍ତ୍ତିରାଜ ରାଜନ। ପ୍ରଜାକୁଳ ମୋର ସୁଖରେ ଅଛନ୍ତି, ପ୍ରଜାକୁଳ ମୋର ସୁଖରେ ଅଛନ୍ତି, ଧରଣୀ ରାଣୀର ଶୋଭାବର୍ଦ୍ଧନ। ରାଜନ ମୁଁ ରାଜନ ହେ ସୁଜନ, କୀର୍ତ୍ତିରାଜ ରାଜନ। ପ୍ରଜା ମୋର ଦୁଃଖ, ପ୍ରଜା ମୋର ସୁଖ, ପ୍ରଜାଗଣ ମୋର କୂଳ କାରଣ। ତାଙ୍କ ଦୁଃଖେ ଦୁଃଖୀ, ତାଙ୍କ ସୁଖେ ସୁଖୀ, କେ କରିପାରିବ ଧାତା ଲିଖନ। ସେହି ଜଗନ୍ନାଥ କାଳିଆ ସାଆନ୍ତ, ସେହି ଜଗନ୍ନାଥ କାଳିଆ ସାଆନ୍ତ, ସୁଧାଂଶୁ ଚରଣେ ମାଗେ ଶରଣ। ରାଜନ ମୁଁ ରାଜନ, ରାଜନ, ରାଜନ କୀର୍ତ୍ତି ରାଜନ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ସେ ଗୁରୁକେ ବି ନମସ୍କାର କରୁଛେଁ। ଏତେ ସୁନ୍ଦର ସୁରରେ ଯେନ୍ ଗୀତକେ ଯେନ୍ ବର୍ଣ୍ଣନା କରିଛନ୍, ଗୀତକେ ଆପଣ ଗାଇଛନ୍ ଆମର ଦର୍ଶକ ବନ୍ଧୁମାନଙ୍କର ସାମନେ, ତ ବହୁତ ଖୁସି ଲାଗଲା। ମାଧବ ହେ ମାଧବ ହେ ମାଧବ। ଓହ, ବହୁତ ସୁନ୍ଦର ଜଗନ୍ନାଥ ଭଜନରେ ଯେନ୍ କି ଏତେ ସୁନ୍ଦର କରି ମାନେ ବର୍ଣ୍ଣନା କରିଛନ୍, ତ ବହୁତ ଖୁସି ଲାଗଲା। ନିହାତି ଆମର ଦର୍ଶକ ବନ୍ଧୁମାନକେ ବି ଖୁସି ଲାଗବା। ଆଜି ପ୍ରଥମ ରିହର୍ସାଲ ହଉଛେ ନା କେତେ ଦିନ ଆଗକେ ହେଇଥିଲା କି କାଣା ଟିକେ ଅଛି? ଗୋଟେ ଦିନ ଖାଲି ରିହର୍ସାଲ ଚାଲିଥିଲା ଆଜ୍ଞା। ତାପରେ ଆମର ରଥଯାତ୍ରା ଯେତିକି ବେଲକେ ଆସଲା କି ସବୁ ଆକ୍ଟର ମାନେ ଘରକେ ଗଲେ। ଆଜ୍ଞା, ଆଜ୍ଞା, ଆଜ୍ଞା। ଆଉ ଆଜି ଫୋନ୍ କରିଛନ୍ ମ୍ୟାନେଜର ଆଜ୍ଞା। ଆଜ୍ଞା। ଆଉ ସବୁ ଆଜି ଯଦି ସବୁ ଜୁଟଲା ପରେ, ସବୁ ଠୁଲଠାଲ ହେଲା ପରେ ରିହର୍ସାଲ ଆରମ୍ଭ କରିମୁ ବୋଲି ଭାବିଛୁ। ଆପଣ ଇନର୍ ଯେନ୍ କି ନାଟ୍ୟ ପରିଚାଳନା ମାନେ ମ୍ୟାନେଜର, ତ କେନ୍ ଆଜ୍ଞା ଅଛନ୍? ଇନ ବୋଇଲେ ଆମର ପ୍ରେମ ଭଏସାଲ। ଆଜ୍ଞା। ଆଉ ଗୋଲାପ ବାଗ। ଆଜ୍ଞା, ଆଜ୍ଞା। ଆଉ ଗଜାନନ। ଆଜ୍ଞା, ଆଜ୍ଞା, ଆଜ୍ଞା। କେତେ ଜଣ ଅଛନ୍ ଆଜ୍ଞା, ଆଜ୍ଞା। ହଁ, ହଁ। ତାଙ୍କର ମାନେ ପରିଚାଳନାରେ ମାନେ ନାଟଟା ଆରମ୍ଭ ହେଇଛେ ଆଜ୍ଞା। ଆଜ୍ଞା। ତ ଆପଣଙ୍କ ଯେନ୍ ମାନେ କେନ୍ ରାଜ୍ୟ ବୋଇଲେ ଆଜ୍ଞା? ଏଟା କୋଶଲ ରାଜ୍ୟ ଆଜ୍ଞା। ମାନେ ରାମଙ୍କର ମାନେ ପୌରାଣିକ ମତରେ ରାମଙ୍କର ମାର କୋଶଲ ରାଜ୍ୟରୁ ଆଣିଥିଲେ କୌଶଲ୍ୟା, ମାନେ କୋଶଲ ରାଜ୍ୟରୁ କୌଶଲ୍ୟା ଆଣିଥିଲେ। ଆଜ୍ଞା। ତାର ନାଁକେ ଦିଆଯାଇଛି। ବହୁତ ସୁନ୍ଦର ନାଁ, ବହୁତ ବଢ଼ିଆ ଅଛେ। ଆମର ଦର୍ଶକ ବନ୍ଧୁମାନଙ୍କୁ ଆଉ ଟିକେ ଗୀତ ଟିକେ ଶୁଣେଇ ଦିଅନ୍, ରାଜାର ଗୀତ ଯେନ୍ଟା କି। ଆଜ୍ଞା। ଭଲ ଗୀତ ଗୋଟେ ଅଛି ବୋଇଲେ। ଯେତ୍କି ଟାଇମ୍ରେ ଆମର ଯେନ୍ଟା କୋଶଲ ରାଜ୍ୟର କୀର୍ତ୍ତିରାଜ ରାଜା ହେଲା, ଆଜ୍ଞା। ତାପରେ ଯେତ୍କି ବେଲକେ ସେ ଆମର ଝିଅ, ଏଟା ମାନେ ରୁଷବାସ ଟାଇପ୍ର ଗୋଟେ ଗୀତ ଅଛି। ଆଜ୍ଞା। ସେ ଗୀତ ମୁଁ ଟିକେ ଗାଉଛି ଆଜ୍ଞା। ରୁଷନା ରୁଷନା ଝିଅ ଲୋ, ମୋର ଅଭିମାନିନୀ ଲୋ, ମୋର ଅଭିମାନିନୀ। ରୁଷନା ରୁଷନା ଝିଅ ଲୋ, ମୋର ଅଭିମାନିନୀ ଲୋ, ମୋର ଅଭିମାନିନୀ। ଯାହା ଖୋଜୁଥିବ ତୋତେ ଆଣିଦେବି, ତୋତେ ଆଣିଦେବି। ଯାହା ଖୋଜୁଥିବ ତୋତେ ଆଣିଦେବି ଲୋ। ସୁନା ଝିଅ ଆଉ ଜମା ରାଗନି। ରୁଷନା ରୁଷନା ଝିଅ ଲୋ, ମୋର ଅଭିମାନିନୀ ଲୋ, ମୋର ଅଭିମାନିନୀ। ହାତେ ଧରେଇବି ଚାନ୍ଦରେ, ମୁହିଁ ଛିଣ୍ଡେଇ ଆଣି ଲୋ, ମୁହିଁ ଛିଣ୍ଡେଇ ଆଣି। ହାତେ ଧରେଇବି ଚାନ୍ଦରେ, ମୁହିଁ ଛିଣ୍ଡେଇ ଆଣିଲ, ମୁହିଁ ଛିଣ୍ଡେଇ ଆଣି। ତୋର ପାଖେ ପାଖେ ସଦା ଖଟୁଥିବି, ସଦା ଖଟୁଥିବି। ତୋର ପାଖେ ପାଖେ ସଦା ଖଟୁଥିବି ଲୋ। ସୁଧାଂଶୁ ଲେଖଇ ରୁଷି ଯାଅନି, ରୁଷନା ରୁଷନା ଝିଅ ଲୋ, ମୋର ଅଭିମାନିନୀ ଲୋ, ମୋର ଅଭିମାନିନୀ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ସେ ଗୁରୁଙ୍କର ଚରଣରେ ମୁଇଁ କୋଟି କୋଟି ନମସ୍କାର। ଯେତେ ସୁନ୍ଦର ମାନେ ଜଗନ୍ନାଥ ଭଜନରେ ଯେନ୍ ଗୁରୁ ଲେଖସନ୍, ମୁଇଁ ସେ ଗୁରୁକେ ବହୁତ ବହୁତ ଧନ୍ୟବାଦ ଆଜ୍ଞା, ବହୁତ କୋଟି ନମନ କରୁଛେଁ। ଏଟା ଏଇ ମଲି ଫୁଲ ବଡ଼ ବାସନା, ତାର ରଙ୍ଗଟି ଧଳା, ଇ ସୁରରେ ଏକା ଯେନ୍ ଗାଇଛନ୍, ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆଜ୍ଞା। ନାଟ ବ୍ୟତୀତ ଆଉ କେନ୍ କେନ୍ କଳାରେ ଜଡ଼ିତ ଅଛନ୍ ଆପଣ? କଳା ବାବଦେ ତ ଆଜ୍ଞା ମୁଁ କୀର୍ତ୍ତନରେ ବି ନାମ ଗାଇସି। ଆଜ୍ଞା। ଆଉ ଘୁମରାରେ ବି, ଘୁମରା ଗାୟକ ବି। ଆଜ୍ଞା, ଆଜ୍ଞା। ଆଉ ଅନେକ ଗୁଡ଼ା ନାଟରେ ବି ରୋଲ୍ କରିଛେଁ। ଆଜ୍ଞା, ଆଜ୍ଞା। ଆମର ରାଜମୁଟିରେ ରାମଲୀଳା ନାଟ ଚାଲିଥିଲା। ଆଜ୍ଞା। ସେଥିରେ ବି ରାମ ରୋଲ୍ କରୁଥିଲି। ଆଜ୍ଞା। ଆଉ ଆମର ପ୍ରଥମରେ ବେଲେ ମୋର ବିଶ୍ୱମନୀ ସ୍ୱୟଂବର ଯେତ୍କି ବେଲକେ ଆମର ରାଜମୁଟିରେ ଚାଲିଥିଲା, ସେତ୍କି ବେଲକେ ହିରୋଇନ୍ ରୋଲ୍ ବି କରିଥିଲି। ଆଜ୍ଞା, ଆଜ୍ଞା। ଆଉ ମଝିରେ ଆମର ଥନଟରେ କଂସବଧ ଚାଲିଥିଲା। ପୌରାଣିକ ନାଟ ଏଟା କି? ପୌରାଣିକ ନାଟ ଆଜ୍ଞା। ଆଜ୍ଞା। କଂସବଧରେ ସେନ ବି ଦେବକୀ ରୋଲ୍ କରିଥିଲି। ଆଜ୍ଞା। ଆଉ ଅନେକ ଗୁଡ଼ା ନାଟରେ ବି। ଆଜ୍ଞା, ଆଜ୍ଞା, ଅନେକ ଗୁଡ଼ା ନାଟ। ସେବେ ତ ସୋସିଆଲ ମିଡିଆଟା ନାଇଁ ଥି ଯେ ଦର୍ଶକ ବନ୍ଧୁମାନେ ବି ଜାଣି ନି ପାରଥି। ଏବେ ସିନା ବର୍ତ୍ତମାନ ସୋସିଆଲ ମିଡିଆ ଯୁଗ ହେଲା, ତ ସେଥିପାଇଁ ଜାଣି ହଉଛେ। ତ ଆଉ ଗୋଟେ ଗୀତ ଅଛେ ବୋଲେ, ଗୀତ ତ ଶୁଣବାର୍ ଲାଗି ବହୁତ ଖୁସି ଲାଗୁଛେ। ସେ ଗୁରୁକେ ବି ନମସ୍କାର, ସେ ଅନୁଷ୍ଠାନର ସବୁ କର୍ମକର୍ତ୍ତାଙ୍କେ ବି ନମସ୍କାର, ଆଉ ଆପଣ ଯେନ୍ କଣ୍ଠରେ ଆମର ଦର୍ଶକ ବନ୍ଧୁମାନେ ଶୁଣିଛନ୍, ଆପଣଙ୍କୁ ବି ମାନେ ନମସ୍କାର। ଶୁଭ ବାଣୀ ଶୁଣେଇଲ ଗୋ ଶାନ୍ତିଲତା, ମାନମୟୀ ଅଭିମାନୀ ଅପରାଜିତା। ଶୁଭ ବାଣୀ ଶୁଣେଇଲ ଗୋ ଶାନ୍ତିଲତା, ମାନମୟୀ ଅଭିମାନୀ ଅପରାଜିତା। ଘରକୁ ତୁମେ ଘରଣୀ ଦେଇଅଛ ସୁଖ ଆଣି, ଘରକୁ ତୁମେ ଘରଣୀ ଦେଇଅଛ ସୁଖ ଆଣି, ସେ ସୁଖରେ ସୁଖୀ ମୁହିଁ ଆଗୋ ପ୍ରେମିକା। ଶୁଭ ବାଣୀ ଶୁଣେଇଲ ଗୋ ଶାନ୍ତିଲତା, ମାନମୟୀ ଅଭିମାନୀ ଅପରାଜିତା। ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ଇଟା ବି ଗୋଟେ ଭଜନର ମାନେ ଓଡ଼ିଶୀ ଗୀତର ଯେନ୍ଟା କି ଡବଲିଂ, ସେ ଡବଲିଂରେ ବି ଗୀତ ଆପଣ ଯେନ୍ ଦେଇଛନ୍ ଆମର୍। ଆଚ୍ଛା, ଘୁଙ୍ଗୁର ଦିଅ ବାନ୍ଧି ଏଇ ଶିଶୁର, ହଁ, ମୋ ଦୁଇ ପାଦେ, ବହୁତ ସୁନ୍ଦର ଲାଗଲା, ବହୁତ ଧନ୍ୟବାଦ। ଏତେ ଏତେ ମିଠା ମିଠା ଗୀତଟା ଯେନ୍ ଲେଖିଛନ୍, ଆଉ ଏନେ ଯେନ୍ ଆପଣ ଅଭିନୟ କରାଲେ ଆପଣଙ୍କୁ ଚାନ୍ସ ମିଲିଛେ, କେତେ ଖୁସି ଅଛନ୍ ଆପଣ? ମୁଁ ଅଭିନୟ କରବା ପାଇଁ ଯେତ୍କି ବେଲକେ ମୋକେ ଚାନ୍ସ ମିଲିଛେ, ଆଜ୍ଞା, ମୁଁ ବହୁତ ଖୁସି ଆଜ୍ଞା। ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ଯେନ୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଦର୍ଶକ ବନ୍ଧୁମାନେ ଯେନ୍ ଦେଖୁଛନ୍, ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଧନ୍ୟବାଦ, ଯେହେତୁ ଆପଣ ଯେନ୍ ରାସ୍ତାରେ ଯାଉଥିଲେ, ଆମକେ ଭେଟି କରି ଯେନ୍ ଆପଣଙ୍କର ଦୁଇ ପଦ ଯେନ୍ ଇଣ୍ଟରଭ୍ୟୁ ଦେଲେ ଆମର ଦର୍ଶକ ବନ୍ଧୁମାନକେ, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ନମସ୍କାର ଆଜ୍ଞା।